ଜୟ ମା ସମଲେଇ। ଆପଣମାନଙ୍କୁ ସ୍ୱାଗତ ଆଉ ଗୋଟେ ନୂଆ ଭିଡ଼ିଓରେ। ARI ଅମିନ୍ ICDS supervisor exam 20 ତାରିଖରୁ ଆପଣମାନଙ୍କର ଆରମ୍ଭ ହେଇଯିବା। କାଲିଠାରୁ ଆପଣମାନଙ୍କର ଏକ୍ଜାମଟା ଆରମ୍ଭ ହଉଛେ। ଯେନ୍ମାନେ କି ପହେଲା ଥର କମ୍ପ୍ୟୁଟର ବା CBT base ଆପଣମାନଙ୍କର ଏକ୍ଜାମଟା ଦେଉଛ CBRE ମୋଡ଼୍ରେ, ତ ସେମାନେ ଆପଣମାନେ ଅନଲାଇନ୍ରେ କେନ୍ତା କିନା ଏକ୍ଜାମ ହେସି ସେମାନେ ନାଇଁ ଜାନିଥାଅତ୍। ଯଦି ଆପଣମାନେ ପହେଲା ଥର କି ଦଉଛ, ତାହେଲେ ଆପଣମାନେ ଭିଡ଼ିଓକୁ ପହେଲା ଲାଷ୍ଟ ଦେଖିବେ। ଡିଟେଲ୍ ମୁଇଁ ଆପଣମାନଙ୍କ ସବୁ କିଛି ଡାଉଟ୍ଟା କ୍ଲିୟର କରିଦେବି। ଦେଖ, ଇନ ଆପଣମାନଙ୍କର ୟୁଜର ନେମ୍ଟା ରହବା ଆଉ ପାସୱାର୍ଡ଼ଟା ଆପଣମାନଙ୍କର ରହବା। ଏବେ ଭାବୁଥିବେ କି ପାସୱାର୍ଡ଼ଟା କାଣା? ପାସୱାର୍ଡ଼ଟା ହେଲା ଆପଣମାନଙ୍କର ଡେଟ୍ ଅଫ୍ ବାର୍ଥ ହିଁ ଆପଣମାନଙ୍କର ପାସୱାର୍ଡ଼ଟା। ଇନ ଆପଣମାନଙ୍କୁ ସବମିଟ୍ କରବା ଲାଗି କୁହାଯିବା, ତ ଆପଣମାନେ ସବମିଟ୍ କରିନେବେ। ତାପରେ ଆପଣମାନେ କାଣା କରିବେ କି ଇନ ଆପଣମାନଙ୍କର ୟୁଜର ନେମ୍ ରହବା, ଟେଷ୍ଟ ନେମ୍ ରହବା, ଆପଣଙ୍କର address, exam code, subject code, ଆଉ ଯେନ୍ ଆପଣଙ୍କର ମିଡ଼ିୟମଟା ଅଛି ବା ଆପଣମାନେ ଯେନ୍ ବି ମିଡ଼ିୟମ, ଓଡ଼ିଆ ମିଡ଼ିୟମ କିମ୍ବା ଇଂଲିଶ ମିଡ଼ିୟମରେ ଆପଣମାନେ ଯେନ୍ ଏକ୍ଜାମଟା ଦେବେ ନିକେ, ତାହା ଆପଣମାନଙ୍କୁ ଇନ ଶୋ କରବା। ଇନ କନଫର୍ମ ମାରିଦେବେ ଆଉ ଇନ ଆପଣମାନେ ଓକେ ମାରିଦେବେ। ତାପରେ ଇନ ଆପଣମାନଙ୍କର ଗୋଟେ ଇନଷ୍ଟ୍ରକ୍ସନଟା ଆପଣମାନଙ୍କର ଆସିଯିବା, ଯେନ୍ଥିରେ କି ଲେଖା ହେଇଥିବା କି ଆପଣମାନଙ୍କର ଯେନ୍ ଟାଇମଟା ଅଛେ ନେକେ, ସେ ଟାଇମଟା କେତେ ମିଲବା, କେତେ ମାର୍କର ଆସବା। ଇନ ଆପଣମାନେ ଦେଖିପାରୁଥିବେ, 1.5 ଘଣ୍ଟା ଟାଇମ୍ ମିଲବା, 100ଟା କୋଶ୍ଚିନ୍ ଆସବା, 100 ମାର୍କ ଆସବା। ଗୋଟେ କୋଶ୍ଚିନ୍ ଭୁଲ ନେକେ, ଠିକ୍ କରିଛ 1 ମାର୍କ, ଆର୍ ଯଦି ଭୁଲ କରିଛ 1/3, ୟାନି କି ଆପଣଙ୍କର 0.33% ଆପଣମାନଙ୍କର, 33 ମାର୍କଟା ଆପଣମାନଙ୍କର ସେଥିରୁ କଟବା। ତ ଇନ "I have read the instruction" ଆପଣମାନେ କ୍ଲିକ୍ କରିବେ। ଇନ ଇଥର ପହେଲା ଥର କାଣା କରିଛି କି ପାଞ୍ଚଟା ଆପଣମାନଙ୍କର ସାମ୍ପଲ୍ ପାଇଁ ଆପଣମାନଙ୍କର କୋଶ୍ଚିନ୍ଟା ଦେବା, ଯେନ୍ଟା କି ଆଗକେ ଆପଣମାନଙ୍କର ଏକ୍ଜାମ କେନ୍ ହିସାବେ ଦେବେ, ସେଇ ପାସେ ଆପଣମାନଙ୍କର ଯେନ୍ ସେଣ୍ଟର ଭିତରକେ ଆପଣମାନଙ୍କର ଯାସତ୍ ନା ପହେଲା ଥର, ତ ଅଧା ଘଣ୍ଟା ଆଗରୁ ତ ଆପଣମାନେ ଯାସତ୍, ତ ଅଧା ଘଣ୍ଟା ଭିତରେ ଆପଣମାନେ ଏ ଯେ ସାମ୍ପଲ୍ଟା ଅଛି ନାକେ, ତାହା ଆପଣମାନେ ଶିଖି ନେବେ ବୋଲିକରି ଏଇଟା ଦେଇଛେ। ଇନ ଆପଣମାନଙ୍କର ଯେନ୍ ସାମ୍ପଲ୍ଟା ଆସବା ନାକେ, ଇନ ଆପଣମାନେ ଏଥିରେ ଭୁଲ କରତ କିମ୍ବା ରାଇଟ୍ କରତ, ଏଟାର କିଛି ଆପଣମାନଙ୍କର ମୂଲ୍ୟ ନାଇଁ ରହେ। ଏଇଟା କେବଳ ଆପଣମାନଙ୍କର ଶିଖବା ଲାଗି ହିଁ ଆପଣମାନଙ୍କର ଦେଇଛେ କି ଇ ଫଣ୍ଟରେ ଏନ୍ତା ଟାଇପ୍ରେ ହିଁ ନେକେ ଆପଣମାନଙ୍କର ମେନ୍ ଏକ୍ଜାମଟା ଦେବେ ବୋଲିକିନା ଶୋ କରବା। ଇନ ଟାଇମ୍ ଫାଇମ୍ ଜାଣା ବି ଅଛି ନେକେ, ମୁଇଁ ଆପଣମାନଙ୍କର ଫାଇନାଲ୍ ଟେଷ୍ଟରେ ଆପଣମାନଙ୍କୁ ଦେଖେଇଦେବି ବା ଆପଣମାନଙ୍କୁ କେନ୍ତା କିନା ଦେବେ। ତ ଏଇଥର ପାଞ୍ଚଟା କୋଶ୍ଚିନ୍ ଆପଣମାନଙ୍କର ନେକେ ସାମ୍ପଲ୍ରେ ଦିଆଯିବା। ଯେତେବେଲେ ଆପଣମାନେ ସେଣ୍ଟରକେ ଏଣ୍ଟର କରୁଛ, 30 ମିନିଟ୍ ଆଗରୁ ତ ଆପଣମାନଙ୍କର ଏଣ୍ଟର ହେଇଯାସି, ତ ଆପଣମାନଙ୍କୁ ସେନ ଏନ୍ତା ପ୍ରକାରେ ଦେଖବାକେ ମିଳିଯିବା। ତ ଆପଣମାନେ ନାଇଁ ଘବରାବେ କି ଏଇଟା କାଣା ଏ ବୋଲିକରି, ଏଇଟା କେବଳ ଆପଣମାନଙ୍କର ନେକେ, କେବଳ ଆପଣମାନଙ୍କର ସାମ୍ପଲ୍ ପାଇଁ ଦିଆହେଇଛେ। ପ୍ରିଭିୟସ୍ ସବମିଟ୍ ଉପରେ କ୍ଲିକ୍ କରିବେ, ତାପରେ ୟେସ୍ ଉପରେ କ୍ଲିକ୍ କରିଦେବେ, ଆଉ ନେକେ ଏଟା ସବମିଟ୍ ହେଇଯିବା। ଏଥିରେ ଆପଣଙ୍କୁ ମାର୍କ ଫାର୍କ କିଛି ନାଇଁ ମିଲେ। ଏନ୍ତା ପ୍ରକାର ଆପଣମାନଙ୍କର ହେବା ବୋଲିକରି ନେକେ ଫାଇନାଲରେ ସେ ପ୍ରକାରେ ଆପଣଙ୍କୁ ଶିଖା ଯାଇଛେ। ଏବେ ହେଲା ଆପଣମାନଙ୍କର ନେକେ ଫାଇନାଲ୍ ଟେଷ୍ଟ। ଇନ ଆପଣଙ୍କର ଫାଇନାଲ୍ ଟେଷ୍ଟ ଅଛେ, କେନ୍ତି ପ୍ରକାରେ ଆପଣମାନେ ଦେବେ ମୁଇଁ କହିଦଉଛେ। ଦେଖ, ଯେନ୍ କୋଶ୍ଚିନ୍ଟା ଆସବା ନେକେ ସେଟା ବାଇଲାଙ୍ଗୁଆଲ୍ ଆସବା, ଆପଣମାନଙ୍କର ଇଂଲିଶ ଆଉ ଓଡ଼ିଆ ନେକେ ଦୁଇଟା କୋଶ୍ଚିନ୍ ଆପଣମାନଙ୍କର ଆସବା। କିଛିଟା ଜିନିଷ୍ ଆପଣମାନଙ୍କୁ କହିଦଉଛେ, ଯେନ୍ମାନେ ନୂଆ ସେମାନେ ତ ନିହାତି ଜାନବାର ଜରୁରୀ ଏ। ଯଦି ଆପଣମାନେ ପୁରୁଣା ପିଲା, ତାହେଲେ ଆପଣମାନେ ବି ନେକେ ଭିଡ଼ିଓ ଦେଖବାକେ ଚାହୁଁଛନ୍, ଦେଖନ୍। ଇନ ଆପଣଙ୍କର ଲାଙ୍ଗୁଏଜ୍ ରହବା, ଯଦି ଆପଣମାନେ ଫଣ୍ଟ ସାଇଜ୍ଟା ଛୋଟ ବଡ଼ ଅଛେ, ଯାହା ଆପଣମାନେ ପଢ଼ି ପାରବେ। ତାପରେ ଇନ ଆପଣମାନଙ୍କର ମାର୍କଟା ରହିଯାଇଛେ, ମାର୍କ, ନେଗେଟିଭ୍ ମାର୍କ। ତାପରେ ଇନ ଯେନ୍ ଆପଣଙ୍କ ଫଟୋଟା ରହବା, ଟେଷ୍ଟ, ଆପଣଙ୍କର ନାଁଟା ରହବା, କ୍ୟାଣ୍ଡିଡେଟ୍ ନେମ୍ ଲେଖା ହେଇଛେ। ତାପରେ ଯେନ୍ ଟାଇମ୍ଟା ଆପଣଙ୍କର ନେକେ 1.5 ଘଣ୍ଟା ମିଲବା, ସେଥିରୁ ଆପଣଙ୍କର ଟାଇମ୍ଟା ନେକେ ରିଭର୍ସ, ଆପଣଙ୍କର ଉଲ୍ଟିଆ ହେପାସେ ଆପଣଙ୍କର ଟାଇମ୍ଟା ଚାଲବା। ନମ୍ବର ଅଫ୍ କୋଶ୍ଚିନ୍ ଇନ ଆପଣଙ୍କର ଦିଆଯିବା। ଏବେ ମେନ୍ କଥା ହେଲା, ଇନ ଆପଣମାନେ ଯେନ୍ ଟିକ୍ଟା ଦେଖିପାରୁଥିଲେ, ଇ ଟିକ୍ଟା କାଣା, ଏଇ ଚାରିଟା ମୁଇଁ ଆପଣଙ୍କୁ ବୁଝେଇ ଦଉଛେ, ଧ୍ୟାନ ସେ ଦେଖିବେ। ଏଇଟା ଆଟେମ୍ପ୍ଟ, ଆପଣମାନେ ଯେନ୍ କୋଶ୍ଚିନ୍ଟା ଆଟେମ୍ପ୍ଟ କରିଛନ୍, ତାହେଲେ ଆପଣମାନଙ୍କର ଗ୍ରୀନ୍ କଲର୍ ଦେଖାଯିବା। ଯଦି ଆପଣମାନେ ଇ ଟ୍ୟାଗ୍ ମାର୍କ ମାରୁଛ, ତାହେଲେ ଆପଣମାନଙ୍କର ୟେଲୋ କଲର୍ରେ ଦିଖବା। ଟ୍ୟାଗ୍ ମିନ୍ସ ଆପଣମାନେ ଗୋଟେ କୋଶ୍ଚିନ୍ର ଆନ୍ସର୍ ଜାନିଛନ୍, ଲେକିନ୍ ଆପଣମାନେ ଟିକେ ଡାଉଟ୍ ରହୁଛନ୍ କି ଇ କୋଶ୍ଚିନ୍ ହେବା ନା ନାଇଁ ହୁଏ, ଆପଣମାନେ ଟିକେ ଡାଉଟ୍ ରହୁଛନ୍, ତାହେଲେ ଟ୍ୟାଗ୍ ମାର୍କ ମାରିକିନା ଆପଣମାନେ ମାର୍କ କରିପାରବେ। ନେକ୍ସଟ ଟାଇମ୍ ଆପଣମାନେ ଯେତେବେଲେ ଭିଜିଟ୍ କରବେ ନେକେ, ସେ କୋଶ୍ଚିନ୍ର ଆନ୍ସର୍ ଆପଣମାନେ ଦେଇପାରବେ। ଆଉ ନେକେ ଆଉ ଗୋଟେ tag an attempt। Tag an attempt ହେଲା ଆପଣମାନଙ୍କର ଯେନ୍ ବାଇଗଣ କଲର୍ ଅଛି ନେକେ, ଏଇଟା ଆପଣମାନେ ଟ୍ୟାଗ୍ କରିଦେଇଛନ୍, ଲେକିନ୍ ଯେନ୍ ସେ କୋଶ୍ଚିନ୍ଟା ଆପଣମାନଙ୍କର ଆନ୍ସର୍ ହିଁ ଏକା ନାଇଁ ଆସେ। ଆଉ ଗୋଟେ ଇମ୍ପୋର୍ଟାଣ୍ଟ ଏ, ଇ ଯେନ୍ ହଳଦିଆ ମାର୍କଟା ଆପଣମାନଙ୍କର ଦେଖାଯାଉଛେ, ଇଟାର ମେନ୍ କାରଣ ହେଲା ଆପଣମାନେ ଯେନ୍ କୋଶ୍ଚିନ୍ଟା ଟ୍ୟାଗ୍ କରିଛନ୍ ବା ଆପଣମାନେ ଯାହାକେ ଭାବୁଛନ୍ କି ଇଟା ହେବା, ମୁଁ ପରେ ଇଟାକେ ଦେଖିବି ବୋଲିକିନା, ଯେତେବେଲେ ଟାଇମ୍ଟା ଖତମ୍ ହେଇଯିବା ନେକେ, ସେଟା ଆପଣମାନଙ୍କର ସବମିଟ୍ ହେଇଯିବା। ତ ଧ୍ୟାନ ସେ ମାରବେ, ଯେତେବେଲେ ବି ୟେଲୋ କଲର୍ ଆପଣ ମାରୁଛନ୍, ଫେର୍ ଥରେ ଯେତେବେଲେ ଟାଇମ୍ ସରି ଆସୁଛେ, ଆପଣମାନେ ଚେକ୍ କରିଦେବେ, ନାହେଲେ ଆପଣମାନେ ଅନଟିକ୍ କରି କରି ଅନଟ୍ୟାଗ୍ ମାରିଦେବେ, ଆଉ ନେକେ ଆପଣମାନେ ଯେନ୍ ଆନ୍ସର୍ ଦେଇଛନ୍, ତାକେ ରିମୁଭ୍ କରିନେବେ। ଯଦି ଟ୍ୟାଗ୍ ଆନ୍ ଆଟେମ୍ପ୍ଟ ମାରୁଛନ୍, ସେଟା ଆପଣମାନଙ୍କର ନେକେ ଯେତେବେଲେ ଟାଇମ୍ଟା ଖତମ୍ ହେଲା, ସେଟା ଆପଣମାନଙ୍କର ସବମିଟ୍ ଏଖା ନାଇଁ ହୁଏ। ସେନ୍ତା ଯେନ୍ଟା ଆପଣମାନଙ୍କର ହ୍ୱାଇଟ୍ କଲର୍ଟା ହେଲା ନେକେ, ଯେନ୍ଟା ଆପଣମାନେ ଆଟେମ୍ପ୍ଟ ନାଇଁ କରିଥିଲା, ସେଟା ହେଲା ଆପଣମାନଙ୍କର ହ୍ୱାଇଟ୍ କଲର୍ଟା। ଏନ୍ତା ତଲେ ଆପଣଙ୍କର କାଣା ଦେଖାଯିବା? Previous question. ତଲେ ଆପଣମାନଙ୍କର ପ୍ରିଭିୟସ୍ କୋଶ୍ଚିନ୍ ଦେଖାଯାଉଥିବା। ତାପରେ ନେକେ ନେକ୍ସଟ କୋଶ୍ଚିନ୍, ଇନ ଆପଣମାନେ ଯଦି କ୍ଲିକ୍ କରୁଛନ୍, ତାହେଲେ ଆପଣମାନେ ନେକ୍ସଟ କୋଶ୍ଚିନ୍ ଯାଇପାରବେ। ଇନ ଟ୍ୟାଗ୍ ଇରେଜର୍ ଅଛେ। ଯଦି ଗୋଟେ କ୍ୱେଶ୍ଚିନ୍‌କେ ଆପଣମାନେ ଗଲତି ସେ ମାରିଦେଲେନ, ତାହେଲେ ଆପଣମାନେ ସେଟା ଇରେଜ୍ କେନ୍ତା କିନା କରିପାରବେ। ଇନ ଆପଣମାନଙ୍କର ଇରେଜର୍ ବି ଅଛେ, ଇରେଜର୍ ଅଛେ, ଟ୍ୟାଗ୍ ମାର୍କ ବି ଅଛେ। ଯଦି ଆପଣମାନେ ଗୋଟେ କ୍ୱେଶ୍ଚିନ୍‌କେ ଗଲତି ସେ ମାରି ଦେଇଛତ, ତାହେଲେ ଆପଣମାନେ ତାକେ ଇରେଜ୍ ବି କରିପାରବେ। ଇନ ପ୍ରିଭିୟସ୍ ସବମିଟ୍ ଅଛେ, ଯେତେବେଲେ ଟାଇମ୍‌ଟା ଖତମ୍ ହେଇଯିବା, ଆପଣମାନଙ୍କୁ ସବମିଟ୍ କରବା ଲାଗି ଅପସନ୍‌ଟା ଆସିଯିବା। ଇ ଅପସନ୍‌ଟା ଆପଣମାନଙ୍କର ଅନଏବଲ୍ ଟୁ ରହବା, ଇନେବଲ୍ ହେଇଯିବା। ସପୋଜ ଭାବି ନା ଇ କ୍ୱେଶ୍ଚିନ୍‌ର ଆମେ ନେଇକେ ଆନ୍ସର୍ ଦେନେ, ଆଉ ନେଇକେ ଭାବୁଛେ କି ନେଇକେ Bଟା ନେଇକେ ଇଟା ରାଇଟ୍ ଆନ୍ସର୍ ହେବା, ତ ଆମେ କାଣା କର୍ମା? Bକେ ମାରିଦେନୁ, ଆଉ ଇନ ଆପଣମାନଙ୍କର ନେକ୍ସଟ କ୍ୱେଶ୍ଚିନ୍‌କେ ଆମେ ନେଇକେ ଯିମା। ନେକ୍ସଟ କ୍ୱେଶ୍ଚିନ୍‌କେ ଗଲେ ନେଇକେ ଦେଖିପାରୁଥିବେ ଆମର ନେଇକେ ଗ୍ରୀନ୍ କଲର୍‌ଟା ଆସିଗଲା, ୟାନି କି ଆପଣମାନେ ସେ କ୍ୱେଶ୍ଚିନ୍‌ର ଆନ୍ସର୍‌ଟା ଦେଇ ଦେଇଛନ୍। ସପୋଜ ଇନ ଆମେ ଆଉ ଗୋଟେ କ୍ୱେଶ୍ଚିନ୍‌କେ ଆସ୍‌ମା, ଆଉ ନେଇକେ ମକେ ଡାଉଟ୍ ଲାଗଲା କି 318 ଆଉ 358 ଭିତରେ ଡାଉଟ୍ ଲାଗୁଛେ, ତ ମୁଇଁ 358 ଇଟା ନେଇକେ ପଛେ ଚେକ୍ କରବି, ଯେତେବେଲେ ଟାଇମ୍ ମିଲବା ନେଇକେ ମୁଇଁ ଚେକ୍ କରିନେବି ବୋଲିକିନା ମୁଇଁ ଗୋଟେ ଟ୍ୟାଗ୍ ମାର୍କ ମାରିଦେନି, ବା ମକେ ଇଟା ୟାଦ୍ ଆସ୍‌ବା ବୋଲିକିନା ନେଇକେ ମୁଇଁ ଟ୍ୟାଗ୍ ମାର୍କ ମାରିଦେଇଛେ। ତ ଇନ ଦେଖିପାରୁଥିବେ ୟେଲୋ, ହଲଦିଆ କଲର୍‌ର ଆପଣମାନଙ୍କର ଆସିଗଲା। ଇଟା ହେଲା ଟ୍ୟାଗ୍ ମାର୍କ ମାରି ଦେଇଛ। ଯେତେବେଲେ ଆପଣମାନେ ସବମିଟ୍ କରବେ, ଇ ଯେନ୍ ଅପସନ୍‌ଟା ମୁଇଁ ନେଇକେ Cକେ ସିଲେକ୍ଟ କରିଛେ, ତାହା ଆପଣମାନଙ୍କର ସବମିଟ୍ ହେଇଯିବା। ସେଥିର୍ଲାଗି ଆପଣମାନେ ଯେତେବେଲେ ଟାଇମ୍‌ଟା ସରି ଆସୁଥିବା, ଇ ଯେନ୍ ହଲଦିଆ ମାର୍କଟା ଆପଣ ମାରିଛ, ତାହାକେ ଥରେ ଥରେ ଚେକ୍ କରିଦେବେ। ଆଉ ନେଇକେ ଏଟାକେ ଆପଣମାନେ ଗ୍ରୀନ୍ କରିପାରତ କିମ୍ବା ନେଇକେ ୟେଲୋରେ ଛାଡ଼ିଦେଲେ ବି ଆପଣମାନଙ୍କର ସବମିଟ୍‌ଟା ହେଇଯିବା। ତ ଡିଟେଲରେ ଆପଣମାନେ ବୁଝିଗଲେ। ୟା ବାଦ ବି ଆପଣମାନଙ୍କର କିଛି ବି ଡାଉଟ୍ ଅଛେ ନେଇକେ ଅନଲାଇନ୍ ଏକ୍ଜାମ୍ ବିଷୟରେ, ଆପଣମାନେ କମେଣ୍ଟ ବକ୍ସରେ କହିପାରବେ। ମୁଇଁ ତ ୟା ବିଷୟରେ ନେଇକେ ଗୋଟେ ଭିଡ଼ିଓଟା ବନେଇ ଦେଇଥିଲି, ଯଦି ସେ ଭିଡ଼ିଓଟା ଆପଣମାନେ ଦେଖବା, ସେ ଭିଡ଼ିଓ ବି ଦେଖିଦେବେ। ଏଇଟା ଆପଣମାନଙ୍କ ଫୁଲ୍ ସ୍କ୍ରିନ୍‌ରେ ବନାଲି, ତାକି ଆପଣମାନଙ୍କର ଯେନ୍ ଆନ୍ସର୍‌ଟା, ସରି, ଯେନ୍ ଆପଣମାନଙ୍କର ଫଣ୍ଟଟା, ଯେନ୍ ଡିଜାଇନଟା ଆପଣମାନଙ୍କର ଅଛେ ନେଇକେ, ସବୁ କିଛି ଆପଣମାନଙ୍କୁ ଡିଟେଲ୍ ଦେଖାବା ଲାଗି ନେଇକେ ଆପଣମାନଙ୍କ ଫୁଲ୍ ସ୍କ୍ରିନ୍‌ର ଭିଡ଼ିଓ ବନେଇଛେ। ଆଉ ଯଦି ଲ୍ୟାଣ୍ଡସ୍କେପ୍‌ର ଭିଡ଼ିଓ ଦେଖବାକେ ଚାହୁଁଛ, ସେ ଭିଡ଼ିଓ ବି ଆପଣମାନଙ୍କୁ ମିଳିଯିବା, ଯେନ୍ତା କି ଆପଣଙ୍କର ଡେସ୍କଟପ୍ ମୋଡ଼ରେ ନେଇକେ ଡେସ୍କଟପ୍‌ରେ କେନ୍ ହିସାବେ ଦିଶବା, ସେଟା ଆପଣମାନେ ଦେଖିପାରବେ। ସେ ଭିଡ଼ିଓ ବି ମୁଇଁ ବନେଇ ଦେଇଛେ। ଇନ ଆପଣମାନଙ୍କର ସବୁ ଡାଉଟ୍ କ୍ଲିୟର୍ ହେଇଯାଇଥିବା। ଇରେଜ୍ କରବା ହେଲେ ଇରେଜ୍ ବି କରିପାରବେ। ଇନ ଆପଣମାନେ ଇରେଜ୍‌ଟା ମାରି ଦଉଛତ, ଇରେଜ୍‌ଟା ମାରି ଦଉଛତ, ଦେଖିପାରୁଥିବେ ଇନ ଟିକ୍‌ଟା ଯେନ୍ଟା ଥିଲା ନେଇକେ ସେଟା କଟି ଯାଉଛେ। ତ ଇରେଜ୍ ବି ଆପଣମାନେ କରିପାରବେ। ଆଉ ଗୋଟେ କଥା ହେଲା କି ଆପଣମାନେ ଡାଇରେକ୍ଟ ଆନ୍ସର୍, ସରି, କ୍ୱେଶ୍ଚିନ୍‌କେ ଆପଣମାନେ ଯାଇପାରବେ କି ନି, ବା ସପୋଜ ଧରନା ଆମେ 20 ନମ୍ବର କ୍ୱେଶ୍ଚିନ୍‌କେ ଯିବାର ଅଛି ବୋଲେ 20 ନମ୍ବର କ୍ୱେଶ୍ଚିନ୍‌କେ ଯାଇପାରବେ କି ନି? ହଁ, ଆପଣମାନେ ଯାଇପାରବେ। 20 ନମ୍ବରକେ ଇନ ଟିକ୍ କଲେ ବୋଲେ ଆପଣମାନଙ୍କର ନେଇକେ କ୍ୱେଶ୍ଚିନ୍‌ଟା ଦେଖିପାରୁଥିବେ, 20 ନମ୍ବର ଇନ ଆସିଯିବା। ତ ଡାଇରେକ୍ଟ ଆପଣମାନେ ଯେତେ ବି ନମ୍ବର କ୍ୱେଶ୍ଚିନ୍‌କେ ଯିବାର ଅଛି ନେଇକେ ଇନ ଆପଣମାନେ ଟିକ୍ କରିକିନା ଯାଇପାରବେ। ଆଶା କରୁଛେ ଆପଣମାନଙ୍କ ନେଇକେ ଯାହା ବି ଡାଉଟ୍ ଅଛି ନେଇକେ ମୁଇଁ କ୍ଲିୟର୍ କରିଦେଲି। ଯଦି ୟା ବାଦ ଆପଣଙ୍କୁ କିଛି ବି ଡାଉଟ୍ ଅଛି, ଆପଣମାନେ କମେଣ୍ଟ ବକ୍ସରେ କହିପାରବେ। Thank you.